ଫାଇନାଲି ଗାଇସ୍, ଆମକେ ପୁରା ଏତେ ସୋସ୍ ଲାଗୁଛେ ଖରା ନେ ଯେ ଲାଷ୍ଟ କୁସେର ପନା ପିଉଛୁ। ଇଆଡ଼େ ଭଞ୍ଜା ସୁଟ୍ କରୁଛେ ମିନି ଭ୍ଲଗ୍। ହ୍ୟାଲୋ। ସୈଫପୁର ଛକେ। ସୈଫପୁର ଛକେ। କୁସେର ପନା ପି, କୁସେର ପନା, ଜଲଦି ଯିମା, ଲେଟ୍ ହେବା। ଯେନେ ପଇସା ନାଇଁ ଲଗେଇथे, ସେଟା ଦେଇଛି, ହାଇ। ସେ ଥରେ କର। ଇଟା କେନ୍ ଛକ୍ ବୋ? ସୈଫପୁର ଛକ୍ କାଁ ଇଟା? ଆର୍ ଦୁଇ ଦୁଇ ଗ୍ଲାସ୍ କୁସେର ପନା ପିବାକେ ପଡ଼ବା ଗାଇସ୍, ନାଇଲେ ନାଇଁ କାମ ଦିଏ। नहीं, झूठ बोल रहा है। ପୁରା ପୁରି କର ଲାଗୁଛେ ନା କାଁ? क्या बोला तूने? ଏ ଜୋସ୍, ପି ରେ। ଦୁଇଟା ପିଇବି ବୋଲଛେ ଦେଖନୁ। ଦାଦା, ଟିକେ ହାଇ କରିଦିଅ। ତୁଇ ଗୁଟେ ବି ହାଇ କରିଦେ। ଇଟା ଗୁଟେ ଏନ୍ତା ପ୍ରାଣୀ ଯେ ଏନ୍ତା ପିଆ ପିଇ ଦଉଛେ, ପାଗଲ ହେଇଯିବ। ପଇସା ବି ନି ଯିବି ବୋଲଛେ ବାବୁ। ଏ ଦେ, ବେଙ୍ଗଲ କାନ୍ଦି ବୋଲେ, ବେଙ୍ଗଲ କାନ୍ଦି କେତେ? ଗୁଟେ କୁଣ୍ଡା ପିଇଦେଲା, ଏଇଟା ତ କରବା। କେନ୍? କେନ୍ ସୁସେ ବାହାରି ଥିଲା, ବୋଲଛେ। ଦାଦା, ଆର୍ ଗୁଟେ ଗ୍ଲାସ୍ ଦିଅ ନା। ଟାଇମ୍ ପାସ୍ ନାଇଁ କର, ନାଇଁ। ଯିମା ନା। ଚଲୋ। ତ ଗାଇସ୍, ଏବେ ଆମେ ପିଇ ସାରନୁ କୁସେର ପନା, ଏବେ ବାହାରିମା ପୁରା ଡାଇରେକ୍ଟ ସେନେ। ତମକେ ଦେଖଉଛେଁ, ଭ୍ଲଗ୍ ନେ ଲାଗି ରହିଥିବ। ଗାଇସ୍, ଆମେ ପହଞ୍ଚି ଗନୁ ନା, ଦେଖି ପାରୁଥିବ ପୁରା। ଏବେ ଯିମା ଭିତରକେ, ଆଗକେ ଆଗକେ ଭ୍ଲଗ୍ ନେ ଲାଗି ରହିଥିବ, ମୁଇଁ ଦେଖଉଛେଁ ତମକେ ପୁରା, ଆଗକେ ଆଗକେ ଅପଡେଟ୍ ଦଉଛେଁ। ଆମେ ଗରିବ ଲୋକ। हम गरीब आदमी है यार। ଫାଇନାଲି ଗାଇସ୍, ଏବେ ଆମେ ଖାଇବାକେ ଯାଉଛୁ। ଦେଖି ପାରୁଥିବ ଭଞ୍ଜା। 12ଟା ଗନ୍ଦରା। ପୁରା ଗୁଟେ ଗୁଟେ କର, ଏଡ୍ କର। ଖଲି ଦିଅ ରେ। ଏଟା ବି ଗିଲାସ ଦେଇଛନ୍। ଆଜ୍ ଟିକେ ଆମ୍ବ ହୋ। ହଁ, ନିଆ ବାର। ତ ଫାଇନାଲି ଗାଇସ୍, ଆମେ ଖାଇ ଖୁଆ କରି ଇଟା ଯାଉଛୁ ଷ୍ଟେଜ୍ ଆଡ଼େ। ଦେଖି ପାରୁଥିବ, ପୁରା ଭ୍ଲଗ୍ ନେ ଲାଗି ରହିଥିବ, ଆଗକେ ଆଗକେ ମୁଇଁ ଅପଡେଟ୍ ଦଉଛେଁ କେନ୍ତା ବନେଇଛ ଷ୍ଟେଜ୍। ତ ଫାଇନାଲି ଗାଇସ୍, ଆମେ ଫଟୋ ଫୁଟା ହେଇକରି ପଲେଇ ଆସିନୁ ଇନେ କି ବାହାରକି। ଏ ପାଖେ ଭେଟଲି, ତାପରେ ଏଇଟା ଗଲି, ତାପରେ ଗାଇସ୍, ଏବେ ଆମେ ଘରକେ ଯିବାକେ ବାହାରି ଦେନୁ ନା। ତ ଦେଖି ପାରୁଥିବ, ମୋର୍ ଭଞ୍ଜା ବାଇକ୍ ଚଲଉଛେ, ସେଟା ବି କ୍ରିକେଟ ଚଷମା ନେ। ଆର୍ ଇଆଡ଼େ ଭେନେ ବସିଛେ। ତ ଗାଇସ୍, ଭ୍ଲଗ୍ ନେ ଯେତେ ଦେଖଲ, thank you. ସେନର୍ ଲାଗି ସବସ୍କ୍ରାଇବ୍ ଗୁଟେ କର, ଲାଇକ୍ ଗୁଟେ କର, ଆରୁ ମିଲମା ନେକ୍ସଟ ଭ୍ଲଗ୍ ମେ। ଚାଲ। ଆର୍ ସବସ୍କ୍ରାଇବ୍ ତ ସିଓର କରବ। ଆର୍ ନାଇଁ କଲେ? ନାଇଁ କଲେ ବି କରବେ। ନାଇଁ କଲେ ବି କରବ ନା, ଦେଖଲ ବୋଲେ କରବ ନା। ଦେଖଲ ବୋଲେ କରିଦିଅ। मिलते हैं नेक्स्ट व्लॉग में, चलो।